ଆପଣମାନଙ୍କୁ ମୋର୍ ଚ୍ୟାନେଲ୍‌କେ ବହୁତ ସାରା ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ଆଉ ଏବେକା ଦଶହରା ଟାଇମ୍ ଚାଲିଛେ, ଦଶହରାର ପୁରା ଫୁଲ୍ ମସ୍ତି କରୁଥିବେ। ନବରାତ୍ର ବି ଚାଲିଛେ। ନବରାତ୍ରରେ ମହାପ୍ରଭୁଙ୍କର, ମା ଦୁର୍ଗାଙ୍କର ନଅଟା ଅବତାର ଆପଣମାନେ ଫୁଲ୍ ଏନ୍ଜୟ କରିଥିବେ, ପୂଜା ଚାଲିଥିବା। ତାର ସାଙ୍ଗେ ସାଙ୍ଗେ ଆମେ ଘରେ ବି ଟିକେ ଏନ୍ଜୟ କରୁଥିମା, ଯେହେତୁ ଏଟା ଛୁଟି ଟାଇମ୍ ହେବା, 10 ଡେଜ୍ ପୁରା ଛୁଟି ରହୁଛେ ସବୁ ଛୁଆମାନଙ୍କର, ସବୁ ସ୍କୁଲ। ତ ଆଜିକା ଗୋଟେ ମୁଇଁ ନ୍ୟୁ ଭ୍ଲଗ୍ ନେଇକରି ଆଇଛେଁ। ଆକ୍ଚୁଆଲି ଆଜି ହଉଛେ ମୋର୍ ହଜବେଣ୍ଡ ମିଷ୍ଟର ପାଢ଼ୀଙ୍କର ବର୍ଥଡେ। ତ ମୁଇଁ ଚାହୁଁଛେ ଯେ କି ସେ ଆକ୍ଚୁଆଲି ତାଙ୍କର ଘରେ ଅଛନ୍, କିନ୍ତୁ ସେ ଏବେକା ଆସବାର ଅଛେ। ତ ମୁଇଁ ଚାହୁଁଛେ ତାଙ୍କୁ ସରପ୍ରାଇଜ୍ ପ୍ଲାନ୍ କରିଛେ, ତାଙ୍କର ଲାଗି ସରପ୍ରାଇଜ୍ ପାର୍ଟି ଅର୍ଗାନାଇଜ୍ କରିଛେ। ତ ଦେଖୁ ସେଟା କାଣା କେତେ ଦୂର ଫୁଲଫିଲ୍ ହଉଛେ, ସେ ଆସଲା ପରେ ଜନା ପଡ଼ବା। ଆଉ ସେ ତାଙ୍କୁ କେନ୍ତା ଲାଗଲା, ସେ ହିଁ କହିପାରବେ। ମୁଇଁ ତ ମୋର୍ ଆଡ଼ୁ ପୁରା ଟ୍ରାଏ କରମି, ମାଇ ବେଷ୍ଟ ଦେମି। ତ ଦେଖୁ, ଆପଣଙ୍କୁ ମୁଁ ଆଜି ତାଙ୍କର ବର୍ଥଡେ ଭ୍ଲଗ୍ ସେୟାର କରୁଛେଁ। ଆପଣମାନେ ବହୁତ ସାରା ଏନ୍ଜୟ କରିବେ। ଲାଷ୍ଟ ତକ୍ ଦେଖୁନ୍, ଲାଷ୍ଟକେ ଦେଖି ସାରିଲା ପରେ ମତେ କହିବେ କେନ୍ତା ଲାଗଲା। ତ ଚାଲୁନ୍, ଜଲ୍ଦି ଡେରି ନାଇଁ କରୁ, ଷ୍ଟାର୍ଟ କରିଦେମା। ତ ଏବେ ଆସବାର ଅଛେ, ବାଏ ବାଏ। ଆସୁନ, ଆପଣ ଟିକେ ଭ୍ଲଗ୍‌ରେ ରହିଯିବେ। ମତେ ଆକ୍ଚୁଆଲି ଛୋଟ କେକ୍‌ର ଦରକାର। ହଁ, ହେଟା ଗୋଟେ ଦିଅ। ହେଟା ଚକୋଲେଟ୍‌ର ନା? ଆଚ୍ଛା। ଏବେ ମୁଇଁ ସ୍କୁଲରୁ ଘରକେ ଆସୁଛେଁ ଆଉ ଏବେ ସେ ଆସବାର୍ ଅଛେ। ତାଙ୍କର୍ ଲାଗି ମୁଇଁ ଆନିଛେଁ ଏଇଟା, ମାନେ କାଣା ଯେ ମୁଇଁ ଆପଣଙ୍କୁ ପଛେ ଦେଖାମି। ତ ଫିଲହାଲ ଏବେ ସେ ଆସୁଛନ୍, ତ ଆସଲା ପରେ କାଣା କାଣା ହଉଛେ ମୁଇଁ ଆପଣଙ୍କୁ ଏଥି କହୁଛେଁ। ହେଥିଲାଗି ଆନିଛେଁ। ବାପା କେନ ଅଛନ୍? ବର୍ଥଡେ ବୟ ଆସବାର ଅଛେ, ତ ମତେ ତ ଫିଲ୍ ହଉଛେ କି ଇଟା ମୋର୍ ବର୍ଥଡେ ବଗିଲ୍। ତ ମତେ ବହୁତ ଏକ୍ସାଇଟେଡ୍ ଅଛେ, ଆସଲେ ତାଙ୍କୁ ବର୍ଥଡେ ୱିଶ୍ କରମି ଆଉ ମା ବାପା କରିବେ। ତ ଦେଖମା, ଯଦି ଟାଇମ୍ ତ ହେଇଯାଇଛେ, ଏବେ ତାଙ୍କୁ ଆସବା ଟାଇମ୍ ହେଇଗଲାନ, ତ ଆସଲା ପରେ କାଣା କାଣା ହଉଛେ। ବୋଧେ ଆସଲେ ନା, ବୋଧେ ଆସଲେ ତ ମୁଁ ଦେଖି ଯାଉଛି। Happy birthday! ଗୀତ ଗୋଟେ ଦେଲା ନାଇଁ? Happy birthday! Happy birthday. Thank you. କହ, ମାମା କହ, କହ, ଜୁହାର କର। ତମର ଆଜି ବର୍ଥଡେ, ତମକୁ କେନ୍ତା ଲାଗୁଛେ? ବର୍ଥଡେ ଲେଖେନ୍ ଲାଗୁଛେ। ବର୍ଥଡେ ଲେଖେନ୍ ତ ଲାଗବା। ତମର ଆଜି, ତମର ଲାଗି ଗୋଟେ ସରପ୍ରାଇଜ ପ୍ଲାନ୍‌ଟେ ମୁଇଁ କରିଛେଁ। ତ କେନ୍ତା ଲାଗବା ତମକୁ? କେନ୍ତା, କାଣା ଭାବୁଛ? କାଣା କିଛି ଏକ୍ସାଇଟମେଣ୍ଟ ତମର ଅଛେ? ସରପ୍ରାଇଜଟେ ଲେଖେନ୍ ଲାଗବା। ଯେନ୍ ମୋମେଣ୍ଟକେ ମୁଇଁ ଅଟକିଥିଲି, ସେ ମୋମେଣ୍ଟ ଆସିଗଲା ଆଉ ବର୍ଥଡେ ବୟ ଏବେ ଆମର ଘରକେ ଆସଲେ, ପହଞ୍ଚିଗଲେ। ତ ତାଙ୍କର ପ୍ଲାନ୍, ମୁଁ ସରପ୍ରାଇଜ ତାଙ୍କର ଲାଗି କିଛି ପ୍ଲାନ୍ କରିଛେ, ଦେଖୁଁ, ଆଉ ତାଙ୍କୁ ତ ବହୁତ ଭଲ୍ ଲାଗବା ବୋଲି ଭାବୁଛେଁ। ତ ଦେଖୁଁ, ତାଙ୍କର ଯଦି ସେଲିବ୍ରେଟ୍ କରମି, ସେଥିପାଇଁ ମୁଁ ଆପଣଙ୍କୁ କିଛି ଦେଖଉଛେଁ। ତ ଏବେ କିଛି ପ୍ରିପାରେସନ୍ ବାକି ଅଛି। ତ ମାକେ ଦେଖୁନ୍, ମା ଆକ୍ଚୁଆଲି ତାଙ୍କର ପ୍ରିପାରେସନ୍ ବହୁତ କିଛି କରିଛନ୍। ଦେଖମା କାଣା କରିଛନ୍। ତ କାଣା କାଣା କରିଛ ମାମା? ଏଟା କାଣା କରିବି? ଏଟା ଦେଖା ତ ଶୁଣ। ୱାଓ, ତାଙ୍କର ଫେଭରାଇଟ୍ ମାଲପୁଆ କରିଛନ୍। ଏଟା କାଣା କଷ୍ଟାର୍ଡ କରବ? ଆଚ୍ଛା, କଷ୍ଟାର୍ଡ ଲାଗି ଏଟା ଆମର ଗୁରସଟା ହେଇସାରିଛେ। ଏଟା ଗୋଟେ କାଣା ରଖିଛନ୍ ଦେଖୁଁ। ୱାଓ, ଗୋଟେ କାଣା ଗୋ ମା ଏଟା? ପୋଟଲ ଆଉ ଆଲୁ ନା? ପୋଟଲ ଆଲୁ କରି। ଓକେ। ତ ଦେଖୁଥିଲି ଗୋ। କହିଲି, ମା। କହିଲି, ହଁ କହିଲି। 5:30 ବସ୍‌ରେ ବସେଇ ଦେବି ବେଲେ 5 ଭିତରେ ପହଞ୍ଚି ଯିବେ। ମା, କାଣା କରୁଛ? ପୁରୀ। ଆଚ୍ଛା, ପୁରୀ ଲାଗି ଏଇଟା ଅଟା ଚିଟକା ହଉଛେ, ଇଆଡ଼େ ଆମର ହେଇଛି କଷ୍ଟାର୍ଡ। ଅଟା ଟିକେ ଖାବ। ବର୍ଥଡେ ବୟ ତ ଆସିଯାଇଛନ୍ ଆଉ ମୁଇଁ କେକ୍ ବି ରେଡ଼ି ହେଇଯାଇଛେ। अभी तो पार्टी शुरू हुई है। ତ ଆଗକେ ଆଗକେ ଚାଲୁନ୍, ପୁରା ଭିଡ଼ିଓଟା ଏନ୍ଜୟ କରବେ, ଆପଣଙ୍କୁ ବି ବହୁତ ବଢ଼ିଆ ଲାଗବା। ତ ତାଙ୍କର ଲାଗି ଯେନ୍ ସରପ୍ରାଇଜ୍ ପ୍ଲାନ୍‌ଟା ଏବେ କାଣା କାଣା ଯେ ଆପଣ ଏଇ ଭିଡ଼ିଓରେ ଠିକ୍ ଜାଣିପାରିବେ। ତ ବାପା ତ ଆନିଥିଲେ ଦୁଇଟା ମିଠା ପ୍ୟାକେଟ୍, ଯେନ୍ଟାକି ମୁଇଁ ଏବେ ରଖିଦଉଛେ, ଆଉ ବର୍ତ୍ତମାନ କେକ୍ ଅନବକ୍ସିଂର ଟାଇମ୍ ହେଇଯାଇଛେ ଆଉ ତାଙ୍କର କେକ୍ ବି ରେଡ଼ି। ଏବେକା ଟିକେ ସଜାବୁଜା ଟିକେ ଜଲ୍ଦି ଜଲ୍ଦି କରି କୁରା ଦଉଁ। ଆଉ ମୁଇଁ ଭାବିଲି କି ପଛେ ଫଟୋ ଫୁଟା ଉଠା ହେବା କି ନାଇଁ ବୋଲେ ଟିକେ ମୁଇଁ କେକ୍‌ର ସାଙ୍ଗେ ଟିକେ ଫଟୋ ନେଇଗଲି। କାଏଁ ଦେଖୁଛନ୍, ସେ କେକ୍ ଖାଇଦେବେ ବେଲେ ମୁଇଁ ଆଉ ଫଟୋ ବି ତ ନେଇ ନାଇଁ ପାରେ। ତ ହେଥିର୍ ଲାଗି ମା'କେ କହିଲି କି ଚାଲ ଗୋ ମା, ମୋର୍ ଗୁଟେ ନା ଫଟୋ କେକ୍‌ରେ ଉଠେଇ ଦିଅ। କାହେଲେ ଯେ କି ତାଙ୍କର୍ ବର୍ଥଡେରେ ସେ ମୋର୍ ଫିଲିଂ ଆସୁଛି କି ସତେ ମୋର୍ ବର୍ଥଡେ ବୋଲିକରି। ତ ଏବେକା ମୁଇଁ ପୁରା ଆରେଞ୍ଜ କରିଦେଇଛେ। ଏଇଟା କ୍ଲୋଜ୍ କରିଦିଅ। ସମସ୍ତେ ଆଜି ରେଡ଼ି ହେଇଯାଇଛନ୍। ଆଜି ବର୍ଥଡେ ବୟ ବି ପ୍ରେଜେଣ୍ଟ ଅଛନ୍, ଆଉ ସବୁଥିରୁ ମେନ୍ ଖୁସି ହଉଛେ ଆଜି ମାମୁଁ ବି ଅଛନ୍ ଇନ। ବେଲେ ଆମେ ସମସ୍ତେ ଏବେ ସେଲିବ୍ରେଟ୍ କରବାର୍ ଲାଗି ଯାଉଛୁଁ ତାଙ୍କର୍ ବର୍ଥଡେ ପାର୍ଟି। ଏବେ ତ ସେ ଆସଲେ ଏବେକା, ଆଉ ମୁଇଁ ତ ଯେତ୍କି ପ୍ରିପାରେସନ୍ କରବାର୍ ଥିଲା ସବୁ କରିଛେଁ। ଆଉ ଆଜି ବହୁତ ଖୁସିର୍ କଥା, ଆଜି ମାମୁଁ ବି ଅଛନ୍, ତ ଆମେ ସମସ୍ତେ ପାଞ୍ଚ ଜଣ ଆଜି ସେଲିବ୍ରେଟ୍ କରବାର୍ ଅଛେ ବର୍ଥଡେ ବୟ। ତ ବର୍ଥଡେ ବୟକେ ଦେଖ, ତାଙ୍କର୍ ଜାଗାରେ ପୁରା ବସି ଯାଇଛନ୍। ତମକୁ କେନ୍ତା, ହେଁ? ତମକୁ ଆଜି ମୋର୍ ସରପ୍ରାଇଜ୍ ପ୍ଲାନ୍ କେନ୍ତା ଲାଗଲା? ସବୁ କରି, ଯାହା ଯାହା କହିଥିଲି ସବୁ। ହେଁ? କାଁ ବୋଇଲ? ଯାହା ଯାହା କହିଥିଲି ସବୁ କରିଛ। Happy birthday. ତମର ବର୍ଥଡେ। ତମକୁ କେନ୍ତା ଲାଗଲା ମୋର୍ ଏନ୍ତା ସରପ୍ରାଇଜ୍? କେନ୍ତା ଲାଗଲା ତମକୁ? ମୁଇଁ ଯାହା ଯାହା ତମକୁ ବତେଇଥିଲି, ତମେ ସବୁ କରିଛ। କହି ନାଇଁ କିଛି ବି, ହେଲା? କିଛି କହିବି ନାଇଁ, ଠକୁଛନ୍। କେକ୍ ଆନବ, ବର୍ଥଡେ ଦିନ ମିଛ ନାଇଁ କହନ୍। ବର୍ଥଡେ ଦିନ ମିଛ ନାଇଁ କହନ୍। ବର୍ଥଡେ ଦିନ ମିଛ ବିଲକୁଲ ବି ନାଇଁ କହନ୍। ତମେ କହ ହିଁ ନାଇଁ। କେନ୍ତା ଲାଗଲା ଖାଲି କହ। କେକ୍ ଭଲ ଲାଗଲା। ହଁ, କେକ୍ ଆକ୍ଚୁଆଲି ନା ରିୟଲି ବହୁତ ଟେଷ୍ଟି ଥିଲା। ଏଇଟା ମୁଇଁ ଆଣିଥିଲି କେକ୍ସ ଆଣ୍ଡ ବେକ୍ସରୁ, ଯେନ୍ଟା କି ଆମର ବିକ୍ରମ ଛକରେ ଥିଲା, ଆଉ ରିୟଲି ବହୁତ ବଢ଼ିଆ ଲାଗଲା। ଆଉ ମେନ୍ କଥାଟା ହଉଛେ, ମାମୁଁ ବି ତାମାନେ ଟିକେ ଟେଷ୍ଟ କଲେ, ଭଲ ଲାଗଲା। କାହେଲେ ମାମୁଁ ତାମାନେ କିଛି ନାଇଁ ଖାଅନ୍, ତ ମାମୁଁ ବି ତାମାନେ କେକ୍ ଟିକେ ଟେଷ୍ଟ କଲେ, ବହୁତ ଭଲ ଲାଗଲା। ଆଉ ବାପା ତ ଏବେ ତକ୍ ବାପାର କେକ୍ ନାଇଁ ସରବାର। ଚେରି, ଚେରି କିଛି ନାଇଁ ହୁଏ। ତ ଆଜିକା ବହୁତ ବଢ଼ିଆ ଲାଗଲା, ଇ ବି ଆସଲେ, ଆଉ ଆମେ ବର୍ଥଡେ ସେଲିବ୍ରେଟ୍ କଲୁ, ଆଉ ଆମେ ସମସ୍ତେ। ତ ଲାଷ୍ଟକେ ଆମେ ସେଲ୍ଫି ହେମା, ତାପରେ ଡିନରରେ କାଣା କାଣା ହଉଛେ ଯେ ମୁଁ ଆପଣଙ୍କୁ ଆଗକେ ବତାମି। ଆମେ ତ କାମ୍ ଧାମରେ ବିଜି ଅଛୁଁ, ଇ ତାଙ୍କୁ ଦେଖୁନ୍, ସେ ତ ସୋମୁ ସାଙ୍ଗେ ଫୋନ୍ ଭିଡ଼ିଓ କଲ୍ରେ ବିଜି ଅଛନ୍। ଆଜିକାର ଜମାନାରେ ଗୁଟେ ବଢ଼ିଆ ଯେ ଯେତେ ଦୂରେ ଥିଲେ ବି ତମେ ବାଏ ଫୋନ୍ ତମେ ସବୁ କିଛି ସେଲିବ୍ରେସନ୍ ଦେଖିପାରବ, ପୁରା ଏନ୍ଜୟ କରିପାରବ ରିଏଲ୍ ଫିଲିଂ ବାଗି। ତ ଦେଖୁନ୍, ସେ ଭିଡ଼ିଓ କଲ୍ରେ ଆରାମସେ ଦୁଇ ଜଣ କଥା ଲାଗୁଛନ୍। ହେବାର୍ ନାଇଁ। ମୁଇଁ ପସନ୍ଦ ହେଲା ତ ତମେ କରବାର୍ କଥା। ଏ ସରପ୍ରାଇଜ୍ ଭଲ୍ ଲାଗଲା? ହଁ, ହଁ, କରମୁ, କରମୁ। ଇଆଡ଼େ ତ ସବୁ କେକ୍ କୁଟା, ଇ ତ ଇଆଡ଼େ ସୋମା ସାଙ୍ଗେ କଥା ଲାଗବାର୍ ଲାଗି ପୁରା ବିଜି ଅଛନ୍। ଇଆଡ଼େ ତିନି ଜଣ ବି ବିଜି ଅଛନ୍ କଥା ଲାଗବାର୍ ଲାଗି। ହେଁ? ହଁ ସୋମୁ। ହଁ ରେ। ହଁ, ହଁ, କାଟିଦେମୁ, କାଟିଦେମୁ। ତମେ ପହଲା ଶୋଇଦିଅ। ଆଜି ମୁଁ ଆକ୍ଚୁଆଲି ଭାବି ବି ନାଇଁ ଥାଏ କି ମୁଁ ଏତେ ବଢ଼ିଆ ତମେ ସେଲିବ୍ରେଟ୍ କରିପାରମି ବର୍ଥଡେ ବୋଲି। ତ ମତେ ଫିଲ୍ ହଉଛେ କି ତାଙ୍କର ବର୍ଥଡେଟା ମୋର୍ ବର୍ଥଡେ ଫିଲ୍ ହଉଛେ, ଆଉ ମତେ ବହୁତ ଖୁସି ଲାଗୁଛେ। ଆଉ ମୋର୍ ଲାଗି ବୋଲି ସେ ଆଇଛନ୍। Thank you. ଆଉ କେନ୍ତା ଲାଗଲା ତମକୁ? କେକ୍ ତ ବଢ଼ିଆ ଲାଗୁଛେ ନା? ଓଭରଅଲ୍ କେନ୍ତା ଲାଗଲା ମୋର୍ ସରପ୍ରାଇଜ୍? ଠିକ୍ ଅଛି। ଓନ୍ଲି ଠିକ୍ ଅଛି? ଆଉ କିଛି? ଲେମ୍ବୁ କାଟି କରି ଦେଇଛୁ ନା ଖାଲି ଚିପି ଦେଇଛୁ? ହେଇଛି, ସମସ୍ତେ ଗାଲି ଦେବ, ନାଇଁ କି? ସୂର୍ଯ୍ୟ ତ କାଣା ଯେ? ମୋର ଫଟୋଟେ। ଚାଲ ଯିମା କେଁ? ଚାଲ। ଆନି ଯିମା, ଚାଲ। ତାଙ୍କର ତ ବର୍ଥଡେ ସେଲିବ୍ରେସନ ସରିଯାଇଛି, ଏବେ ତ ଆମର ଡିନର। ଡିନର ଲାଗି ମୁଇଁ ଅର୍ଡର କରିଛେ ଡାଉନଟାଉନରୁ, ତ ଏବେକା ପୁରୀ କର୍ମା। ତାଙ୍କର ସେ ଫିର୍ ଯିବାର ଅଛି ଫିର୍। କେନ୍ କି? ଓହୋ, ଚାଲ। ଭଲା 20 ମିନିଟ୍ ହଉଛେ। ହେଲା ନା? ହେଲା ନା? ଜଲ୍ଦି, ଜଲ୍ଦି। ଜାନୁ ତ ମାନେ? ଖାଲି ବୁଲାବୁଲି। କେତେ ଦୂର ଗଲ? ଗୋଲ ହିଁ ମାରି ମାରି କଟା ପୁରା କେନ୍ତା କରୁଛନ୍ ଦେଖ। ମାରି ଦେଲେ ମତେ। ଭିଡିଓ ହଉଛେ ବୋଲେ ଶୁଭୁଛି। ଯିବା। ମୁଁ ଯିବା। କେବେ ଗଲ ବାରେ? କେବେ ଜାନବ ପୁରୀ ବୋଲି? ହେଁ? ତ କହୁଛି ଭଲ ଲାଗଲା। କାଣା ଭଲ ଲାଗଲା? ଚୁନୁ। ଆମେ ଏବେକା ଆମେ ଯାଉଛୁଁ ଡାଉନଟାଉନରୁ, ହଁ, ଅର୍ଡର କରିଦେଇଛୁଁ। ଏବେ ଆମେ ଯାଉଛୁଁ ଡାଉନଟାଉନ, ଯେନ କି ଆମେ ଅଲରେଡ଼ି ପହଲାନୁ ଅର୍ଡର ଦେଇ ଦେଇଛୁଁ। ସେନୁ ଏବେ ଆନବାର ଅଛି ଆମର ଡିନର। ୱାଓ। ଏବେ ମୁଇଁ ପହଞ୍ଚି ଗଲି ଡାଉନଟାଉନ, ଆଉ ମତେ ଏବେ ଆନବାର ଅଛି ଅର୍ଡର। ତାଙ୍କୁ ବି ଆକ୍ଚୁଆଲି ଯିବାର ଅଛି ଏବେକା, ସାଙ୍ଗେ ସାଙ୍ଗେ ପଲାଲେ। ଇ ଦିଆ ହେଇଥିଲା ଅର୍ଡର। ମୁଇଁ ଏବେ ଆନିକରି ଆସଲି ଆମର ଡିନର ଅର୍ଡର। ଏବେ ଯାଉଛି ମୁଇଁ ଘରକି। ଆଜି ତାଙ୍କର ଲାଗି ସରପ୍ରାଇଜ୍ ଅଛି। ତାଙ୍କୁ ଆକ୍ଚୁଆଲି ହୋପଫୁଲ୍ ତାଙ୍କୁ ବହୁତ ଭଲ ଲାଗିଲା ଆଜି ମୋର ସରପ୍ରାଇଜ୍। ତ ଲାଷ୍ଟକି ବି ତାଙ୍କର ଆମେ ଭ୍ୟୁ ନେମା, କାଣା କହୁଛନ୍। ଚାଲ। ଦଶହରା ପୂଜା କହୁଛେ। ଏବେ ରାଇଟ୍ ସାଇଡ୍ ଚାଲବ, ରାଇଟ୍ ସାଇଡ୍। Right side, right side. ହେଲା। ହଉ। ଚାରି ଜଣ ବସିବ। ଆଜିର ଆମର ୱାଓ, ତ ବଢ଼ିଆ ଦିଶୁଛି। ଖୁଲିକି ଧରି ନା ତାହେଲେ। ତ ଫେର୍ ତ କରବାର ଅଛି ମତେ। ଆଉ କିଛି କରବାର ନାଇଁ। ଖାଇଲା ବେଲେ ଭିଡ଼ିଓ କରବାର ଅଛି। ମା, ଆସ ଗୋ। ଇ ଡାକୁଛନ୍। ପ୍ଲେଟ୍ ଚାରିଟା। ଚାଲିଛେ ଯେ। ଆସରେ ଖାଇବ, ଥଣ୍ଡା ହେଇଯିବ ନହେଲେ। ଯାଉଛି। ଆପଣମାନେ ତ ଜାଣି ରଖୁନ୍ କି ଫ୍ୟାମିଲି ସାଙ୍ଗେ ଯେନ୍ ଟାଇମ୍ ସ୍ପେଣ୍ଡ କରବେ, ସେଟା ଆମର୍ ଲାଇଫ୍ର ପୁରା ମୋଷ୍ଟ ପ୍ରିସିୟସ୍ ମୋମେଣ୍ଟସ୍ ଏ, ଯେନ୍ଟା କି ଆପଣ ଫୁଲ୍ଲି ଏନ୍ଜୟ କରବାର୍ କଥା। ଆଉ ଇ ମୋମେଣ୍ଟଟା ଠିକ୍ ମୋର୍ ମୋବାଇଲରେ ହିଁ କ୍ୟାପଚର୍ ଅଛି, ଯେନ୍ଟା କି ମୁଇଁ ଦିନ ସାରା ମୁଇଁ ଯେବେ ବି ଚାହେମି, ଇ ମୋମେଣ୍ଟସ୍କେ ମୁଇଁ ଦେଖିପାରମି ଆଉ ରିମେମ୍ବର କରିପାରମି କି ଆମେମାନେ ସମସ୍ତେ ବହୁତ ବଢ଼ିଆ ସେ ଖାଇଥିଲୁ। ଆଉ ଆଜିର ଖାନାର ଏତେ ଟେଷ୍ଟ, ଡିନର ଏତେ ଟେଷ୍ଟ ଥିଲା, ଆମେ ବାହାରୁ ବି ଅର୍ଡ଼ର କରିଥିଲୁ। ତାର୍ ସାଙ୍ଗେ ମା ଘରେ ବି ବହୁତ ସାରା ଭାବରେ ମିଠା, ମାଲପୁଆ, ପୁରୀ, ତରକାରୀ କରିଥିଲେ। ଆଜି ଇ ରୋଷ୍ଟ କାନ୍ଦବାର୍ ଲାଗି। Happy birthday. Thank you. ଗେଲ। କେନ୍ତା ଲାଗଲା ତମକୁ ଆଜି ମୋର୍ ସରପ୍ରାଇଜ? ଆଜି ମୋର୍ ବର୍ଥଡେ ସରପ୍ରାଇଜ ବହୁତ ବଢ଼ିଆ ଲାଗଲା। ଏତ୍କି ସରପ୍ରାଇଜ ମତେ କେହି ନାଇଁ ଦେଇଥି କେବେ। ଆମେ ସମସ୍ତେ ସମସ୍ତେ ଗର୍ବିତ ତମର ଲେଖାନ୍ ପାଇକିରି। ମୁଇଁ ବି ଦେଖଲି ବୋ। ତୋର ସରପ୍ରାଇଜଟା ମୁଇଁ ବି ଦେଖଲି। ହ୍ୟାଲୋ। ଭଲ ଲାଗଲା ତମକୁ ଆଜି? Okay, thank you. ଏବେକା ତମେ ବାହାରି ଯାଉଛ? ଏଟା ଆମର ବାବୁର ଲାଗି ଏଟା ନିଆ ହଉଛେ। ଓକେ। ତୁମେ ଟିକେ ରହିଥିତ ବେଲେ ଭଲ ଲାଗିଥିତା। ହଁ। Happy journey. Good night. ଏବେକା ଇ ଘରକେ ଗଲେ, ତାଙ୍କର ସବୁ ତାମାନେ 2-3 ଘଣ୍ଟା ଲାଗି ଆସିଥିଲେ। ଏବେକା ତାଙ୍କର ତାମାନେ ବର୍ଥଡେ ସେଲିବ୍ରେଟ୍ ବି ହେଇଗଲା, ଆମର ଡିନର ବି ହେଇଥିଲେ, ଅର୍ଡ଼ର କରିଥିଲୁ ଆମର ଡାଉନ୍ ଟାଉନ୍ରୁ। ତ ତାଙ୍କର ଟୋଟାଲ୍ ଏବେ ମୁଇଁ ଭ୍ଲଗ୍ ମୁଇଁ ଆପଣଙ୍କ ଭିତରେ ସେୟାର କଲି। ହୋପ୍ ଆପଣଙ୍କୁ ବହୁତ ସାରା ଏନ୍ଜୟ କରିଥିବେ। ଆପଣଙ୍କୁ ଏଇ ଭ୍ଲଗ୍ କେନ୍ତା ଲାଗଲା ମତେ ସିଓର କମେଣ୍ଟରେ କହିବେ। ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। Bye bye, good night, see you to next video. Puri, ପିଠା, ମାଲପୁଆ। ମା, ଏଟା କାହା ଲାଗି ଫେର୍ କରୁଛ ଗୋ? ଇ ପାଖର ଘର ଦେଇ। ଓ ସାଇଡ୍ର, ଆଜି ସାଇଡ୍ର ଘରେ ଆମର ଅଛନ୍ ଜଣେ ନାନୀ ଅଛନ୍ ଆଉ ତାଙ୍କର ବେବିଟେ ବି ଅଛି, ତାର୍ ଲାଗି ମା ଏଇଟା ନେଇ ଦଉଛନ୍। କାଣା ନେଇଦେବ? ସବୁ। ସବୁ ଟିକେ ଟିକେ ଦେଇଦେମା କେଁ? କଷ୍ଟର୍ଡ କେତେ ଦେମା? କଷ୍ଟର୍ଡ ବି ହେନ୍ତା ଗୁଟେ ଗିନାରେ ଦେଇଦଉଁ। ଦିଅ, ମୁଇଁ ବାଢ଼ି ଦେସି। ଲା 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 ଲା। କଷ୍ଟର୍ଡ ତ ଆଜି ଏଟା ଆମର୍ ସାଇଡ୍ର ଯେନ୍ ବେବି ଅଛି, ଛୁଆ ଅଛି, ତାର୍ ଲାଗି ଏଟା ବି ପଠା ହଉଛି। ଲାଇଟ୍ ଦେଇଦେମି? ହଁ।